ଜୁହାର ଦର୍ଶକ ବନ୍ଧୁ, ଗତକାଲି ଜୁଲାଇ 21 ତାରିଖ ରାତିରେ ଗୁଟେ ଅଜବ ଘଟଣାଟେ ଘଟିଗଲା। ବରପାଲି ନିବାସୀ ନିକୁଞ୍ଜ ମେହେର ଗତ ରାତି ପ୍ରାୟ 8:30 ବଜେନୁ ନିଖୋଜ ଅଛନ୍। ନିକୁଞ୍ଜ ବରପାଲି ଟିଙ୍ଗିପାଲି ସ୍ଥିତ ଫାର୍ମାସ୍ୟୁଟିକାଲ କଲେଜ କ୍ୟାଣ୍ଟିନ୍ ଚଲଉଥିଲେ। କାଲି ରାତି ବୋଧେ ତାଙ୍କେ କେନ୍ ଫୋନ୍ କଲ୍ ଆସଲା, ଆଉ ସେ ନିଜର ଷ୍ଟାଫ୍‌କେ 10 ମିନିଟ୍ ପରେ ଫେରବାର୍ କଥା କହି କେନ୍‌କେ ବାଇକ୍‌ରେ ଚାଲି ଯାଇଥିଲେ। ବହୁତ ସମୟ ହେଲା ପରେ ଭିଲ୍ ସେ ନ କଲେଜକେ ନ କି ଘରକେ ଫେରିଥିଲେ। ତାଙ୍କେ ଫୋନ୍ ଲଗାଲେ ଭିଲ୍ ଫୋନ୍ ଅଫ୍ ଥିଲା। ପରେ ପରିବାର ବର୍ଗ ଆଉ ନିକୁଞ୍ଜର ସାଙ୍ଗସାଥି ଅନେକ ଖୋଜାଖୋଜି କରିଥିଲେ, କିନ୍ତୁ କିଛି ସୁଫଳ ନାଇଁ ବାହାରି। ଆଜି ସକାଲେ ଜଣେ ନିକୁଞ୍ଜଙ୍କର ବାଇକ୍ ଟିଙ୍ଗିପାଲି କେନାଲ ବ୍ରିଜ୍ ପାଖେ ଦେଖଲା ପରେ ସାଙ୍ଗସାଥିମାନକେ ଫୋନ୍ କରି ଜଣେଇଥିଲା। ଖବର ପାଇ ପୋଲିସ, ଅଗ୍ନିଶମ ଆଉ ଅନେକ ଲୋକେ ଉକ୍ତ ସ୍ଥାନକେ ପହଞ୍ଚିଥିଲେ। ଅନେକ ଖୋଜାଖୋଜି ପରେ ଭିଲ୍ ନିକୁଞ୍ଜର ପତ୍ତା ନାଇଁ ମିଲିଥାଇ। ଉକ୍ତ ଘଟଣାରେ ଅନେକ ରହସ୍ୟ ରହିଛେ। ପ୍ରଥମ ଯେ ନିକୁଞ୍ଜ କେଭେ ଟିଙ୍ଗିପାଲି ଆଡ଼କେ ଯିବାର ସୂଚନା ନାଇଁ ଥାଇ। ଦ୍ୱିତୀୟ, ନିକୁଞ୍ଜ ଉକ୍ତ କେନାଲରେ ଗାଧି ନାଇଁ ଯାଇ, କାଏଁକରି କି ଉକ୍ତ ଜାଗାରେ ତାଙ୍କର ବାଇକ୍ ଥିଲା, କିନ୍ତୁ କପଡ଼ା କି ଚପଲ ଆଦି ନାଇଁ ଥାଇ। ତୃତୀୟ ଯେ ତାଙ୍କର ମୋବାଇଲ ଅଫ୍ ଥିଲା। ଅନେକ ଖୋଜଲା ପରେ ତାଙ୍କର ପତ୍ତା ନାଇଁ ମିଲି। ସେଥିର୍ ଲାଗି ସମସ୍ତଙ୍କର ବିଚାର ଯେ ନିକୁଞ୍ଜଙ୍କର ଅପହରଣ ହେଇଥିବା କି ଆଉ କାଣା ହେବାର ସମ୍ଭାବନା ଭିଲ୍ ରହିଛେ। ବର୍ତ୍ତମାନ ଥାନା ଅଧିକାରୀ ଜୟରଶ୍ମି ସେଠୀ ଗୁଟେ ଟିମ୍ ଗଠନ କରିକରି ସବୁ ଦିଗରେ ଜୋରଦାର ତଦନ୍ତ ଚଲେଇଛନ୍। ଉକ୍ତ ମାମଲାର ନିଖୋଜ ରିପୋର୍ଟ ଥାନାରେ କରାଯାଇଛେ। ତ ଦେଖାଯାଉ ଆଗାମୀ ଦିନେ କାଣା ଖବର ଆସୁଛେ। ଯାହା ଖବର ଆସଲେ ଆମେ ଆଗାମୀ ଭିଡିଓରେ ଜଣାମୁ। ତବ ତକ କର୍ମା ଅପେକ୍ଷା। ଧନ୍ୟବାଦ। ଆଜ୍ଞା, ଆପଣର ନାଁ ପରିଚୟ ଦେବେ? ମୋର୍ ନାଁ ପବିତ୍ର ମେହେର, ମୁଇଁ ବରପାଲିର ବାସିନ୍ଦା, 4 ନମ୍ବର ୱାର୍ଡ। ଆଜି କାଣା ଘଟଣା ହେଇଛେ, କେନାଲରେ ସମସ୍ତେ ଆସିକରି କାଣା? ଘଟଣାଟା ଇଟା ଯେ ଆମର୍ ନିଜର୍ ସାଙ୍ଗଟେ ନିକୁଞ୍ଜ ମେହେର ବୋଲି, ସେ ଏସ୍ଏସ୍ କ୍ୟାଣ୍ଟିନ୍ ଚଲଉଥିଲେ। ଆରୁ ସେ ଏସ୍ଏସ୍ କ୍ୟାଣ୍ଟିନ୍ ବେଲେ? ଆଜ୍ଞା, ଯେନ୍ଟା ଫାର୍ମାସି କଲେଜରେ। ଆଚ୍ଛା, ଠିକ୍ ଅଛେ। ତ ତାଙ୍କର୍ ନିଜର୍ ଘରଟା ହଉଛେ ବରପାଲି କଲେଜ ଛକ୍। ନିମେଇ ଡକ୍ଟର ଆଜ୍ଞାଙ୍କର ତାକର୍ ପାଖେ ଘର୍ ଏ। ହଁ, ହଁ। ଆରୁ ସେ ପାଖାପାଖି 8:30 ବଜେରୁ ବୋଧହୁଏ ତାହାକୁ କିଏ କଲ୍ କରିଥିବା କାଣା ଆମେ ତ ନାଇଁ ଜାନି। ବାକି ସେ ଆଉଛେଁ 10 ମିନିଟ୍, ତୁମେ ପିଲାମାନଙ୍କୁ ଖାଇବାର୍‌କେ ଦଉଥାଅ ବୋଇଲେ କଲେଜରେ, ଆଉ 10 ମିନିଟ୍ ଲାଗି ଆଉଛେଁ ବୋଲିକରି ତାକର୍ ଷ୍ଟାଫ୍ ପିଲାକେ କହିକିରି ଆଇଛନ୍। ବାକି ସେତ୍କି ବେଲୁ ତାକର୍ ମୋବାଇଲ ସୁଇଚ୍ ଅଫ୍ ଅଛେ। ଆର୍ ବର୍ତ୍ତମାନ ସୁଦ୍ଧା ସେ ନିଖୋଜ ଅଛନ୍, ନାଇଁ ଖୋଜି ପାରବାର୍। ଆମର୍ ପୁଲିସ ଷ୍ଟାଫ୍ ଆଜ୍ଞା ମାନେ ବି ଆସିଛନ୍, ଫାୟାର ଅଫିସ ବାଲେ ବି ଦୁଇ ତିନି ଥର ଇଫାଲୁ ସେଫାଲୁ 2-3 କିଲୋମିଟର ଖୋଜିଲେନ ପାନି ଭିତରେ, ତାଙ୍କୁ ନାଇଁ ପାଇ ପାରବାର୍। ତାଙ୍କର୍ ବାଇକ୍‌ଟା ଯେନ୍ ସ୍ପଟ୍‌ରେ ଆମେ ଠିଆ ହେଇଛୁ, ଇନ ଲକ୍ କରି ଥୁଆ ହେଇଥିଲା। ଆରୁ ଚାବି ବି ନାଇନ, ବାଇକ୍‌ରେ ଲକ୍ କରି ଦିଆ ହେଇଛେ। ଆଉ ବର୍ତ୍ତମାନ ଆଜ୍ଞା କହିଲେ ତାଙ୍କର କପଡ଼ା ଲତା? କିଛି ନାଇଁ ଆଜ୍ଞା, ନାଇଁ। ଗାଧବାର୍ ଲାଗି ଆସିଥିବେ? ଗାଧବାର୍ ଲାଗି ଆଜ୍ଞା କପଡ଼ା ଲତା ଚପଲ କିଛି ଥିତା ବି। ଆଚ୍ଛା। ବୋଇଲେ ସେଟା ବି ତ କିଛି ଆମେ ନାଇଁ ଦେଖିପାରି, କେବଳ ବାଇକ୍ ଥିଲା। ଟିଙ୍ଗିପାଲିରେ ତାଙ୍କର ବାଇକ୍ ଠିଆ ହେଇଛେ, କେ ସୂଚନା ଦେଲା? ଇଟା ଜଣେ ଫୋନ କରିଥିଲେ, ତାଙ୍କର କାକା ଆସିଥିଲେ ଖବର ପାଇକରି। ହଁ। ତାଙ୍କର କାକା ଇନୁ ଫୋନ କଲେ କି ଫେର୍ ଆମେ ବାକି ସାଙ୍ଗମାନେ ଇନକେ ଆସିଛୁ। ଆଚ୍ଛା। ଆଜ୍ଞା। ବେଲେ ତାର୍ ପରେ ପୋଲିସକେ ଆର୍ ଅଗ୍ନିଶମକେ କେ ସୂଚନା ଦେଲା? ହଁ, ଇତାକୁ ମାନକୁ ଫେର୍ ଇନୁ ସେ କାକାଙ୍କର ମାଧ୍ୟମରେ ଖବର ଦିଆ ହେଲା ବେଲେ ସେମାନେ ଫେର୍ ଆସିକରି ପାଖାପାଖି ଘଣ୍ଟେ ଉପରେ ହେଲାନ ଆଜ୍ଞା ମାନେ ବି ଆମର ଖୋଜାଖୋଜି କରୁଛନ୍। କେତେ ଦୂର ତକ୍ ଖୋଜାଖୋଜି ଚାଲଲା? ଆଜ୍ଞା, ଇନୁ ପାଖାପାଖି 1.5-2 କିଲୋମିଟର ଭଟଗାଁ ବ୍ରିଜ ତକ୍ ଯାଇକରି ଖୋଜି ଆସିଛନ୍। ଫେର୍ ଗାଇ ହାତେ ଫେର୍ ପ୍ରୋସେସିଂରେ ସେମାନେ ପାନି ଭିତରେ ଯାଇଛନ୍, ଆରୁ ଇଟା ଆମେ ଇଆଡ଼େ ଯିବାର୍ ଲାଗି ବାହାରୁଥିଲୁ, ଆପଣ ଆସିଲେ। ଆଚ୍ଛା। କାଣା ସନ୍ଦେହ ଲାଗୁଛେ, ଯେହେତୁ ବାଇକଟା ଠିଆ ହେଇଛେ, ଆଜ୍ଞା। ତାଙ୍କର ପ୍ୟାଣ୍ଟ, ସାର୍ଟ କି ଚପଲ ନାଇନ ବୋଲେ ତାର ମାନେ ଗାଧବା ଲାଗି ନାଇଁ ଆସି? ନାଇଁ, ନାଇଁ ଆସି ଆଜ୍ଞା। ଆମର ହିସାବରେ ଆଜ୍ଞା ବୋଧେ କିଏ ତାଙ୍କୁ କଲ୍ କରିକେ ସେ ଆସିଛନ୍। ତାପରେ ଇନୁ କାଣା ହେଇଛେ ଜଣା ପଡେ, ଯେହେତୁ ଲକ୍ କରା ହେଇଛେ, ଚାବି ବି ତାଙ୍କର ନାଇଁ ମିଲି। ଆର୍ ବର୍ତ୍ତମାନ ସୁଦ୍ଧା ଗାଡି ଥିଲା, ଇହାଦେ ପାଖାପାଖି ଅଧା ଘଣ୍ଟା ହଉଛେ ତାଙ୍କର ବାଇକ୍ ମେକାନିକକେ ଡାକିକିରି ଖୋଲିକିରି ପଠେଇଛୁ ଥାନାକେ। ବିହା ହେଇଥିଲେ ସେ? ହଁ ଆଜ୍ଞା, ମ୍ୟାରେଜ କରିଥିଲେ, ପାଖାପାଖି କିଛି ନାଇଁ ହେଲେ ବି 15 ବର୍ଷ ହେଲାନ ତାଙ୍କର ମ୍ୟାରେଜ। ତାଙ୍କର ଛୁଆ ପିଲା? ଝିଅଟେ ବଡ଼ଟା ଅଛି ଆର୍ ପୁଅଟେ ବି ଗୁଟେ ସାନଟା ଅଛି। ଝିଅ ବଡ଼, ପୁଅ ସାନ। ସେ ନିମେଇ ଡାକ୍ତର ଲାଗିକରି ତାଙ୍କର ଘରେ ନିମେଇ ଡାକ୍ତର। ସେନେ କ୍ୟାଣ୍ଟିନ ବି କରୁଛନ୍? ସେନ ବି କ୍ୟାଣ୍ଟିନ ଅଛି, ଆଉ ଏନେ ଫାର୍ମାସି କଲେଜର କ୍ୟାଣ୍ଟିନ ବି ସେ ଲିଜରେ ନେଇଛନ୍। କାହାର ଉପରେ ସନ୍ଦେହ ରହିଛେ ଆପଣମାନଙ୍କର? ନାଇଁ ଆଜ୍ଞା, ସନ୍ଦେହ ତ ଆମେ ହେନ୍ତା କିଛି ନାଇଁ ଖବର ପାଇ କାହାର ଉପରେ ସନ୍ଦେହ ଥିବା ବୋଲି। କେବେ କିଛି ହେନ୍ତା କାହାର ସାଙ୍ଗେ ସେ ଅପ୍ରିୟ ଲୋକ ବି ନୁହେଁ, ହସି ଖୁସି ଲୋକ ଆନ୍ ସମସ୍ତଙ୍କର ସାଙ୍ଗେ। ତାଙ୍କର ସାଙ୍ଗେ କାହାର ହେନ୍ତା ଦୁଶମନୀ ବୋଲି ବି ଆମେ ନାଇଁ ଜାନି କେବେ। କିଛି ନାଇଁ ହେଲେ ବି ଆମେ 25 ବରଷ ହେଲାନ ସାଙ୍ଗ ହଉଛୁ, କେବେ ନାଇଁ ଜାନି। ମୃଦୁଭାଷୀ ଥିଲେ? ଆଜ୍ଞା, ଆର୍ ଯଦି ହେନ୍ତା କିଛି ସେ ଥିବା ବେଲେ ତାଙ୍କର ପାରିବାରିକ ହିସାବ କାହାର ସାଙ୍ଗେ ଥିବା ବେଲେ ନାଇଁ କହିପାରୁ। ଆଜ୍ଞା, ଆପଣର ନାଁ ପରିଚୟ ଦେବେ। ମୋର୍ ନାଁ ଦାମୋଦର ପଣ୍ଡା। ମୁଇଁ ଫାର୍ମାସିଟିକାଲ କଲେଜର ସେକ୍ରେଟାରୀ ଅଛେଁ। ଆପଣଙ୍କର କଲେଜ ଭିତରେ ଯେନ୍ କ୍ୟାଣ୍ଟିନ୍ ଅଛେ, ଆଜ୍ଞା। କ୍ୟାଣ୍ଟିନ୍ ଯେ ଚଲଉଥିଲେ, ଆଜ୍ଞା। ସେ ମେହେର ଆଜ୍ଞା, ଆଜ୍ଞା। ସେ ନିଖୋଜ ଅଛନ୍ ଗଲା ରାତିନୁ। ଆଜ୍ଞା। ଆପଣମାନେ କିଛି କିଛି ଜାନିଛନ୍ କାଏଁ? ନାଇଁ, ମୁଇଁ ତ ସକାଲୁ ଯେତେବେଲେ ଖବର ପାଇଲି, ଆଜି ସକାଲେ? ଆଜି ସକାଲେ ଆମର IIC ସାଙ୍ଗେ କଥା ଲାଗଲି ମୁଇଁ। ବୋଇଲେ ସେ ପୋଲିସ ରାତିରୁ ଖୋଜା ଖୋଜି କରୁଛନ୍ ସାର୍, କିଛି ତ ଆମେ ନାଇଁ ମିଲବାର୍ ବୋଇଲେ। ତାର୍ ପରେ ପରେ ସକାଲୁ ଫେରି ଆମର ଗୁଟେ ଷ୍ଟାଫଟେ ମତେ କଲ୍ କଲେ। ଆର୍ ବୋଇଲେ ତାଙ୍କର ବାଇକଟା ସେ ତିହିପାଲି ବ୍ରିଜରେ ଅଛେ ବୋଇଲେ। ତାରପରେ ଆମର ସବୁ ଷ୍ଟାଫ ମାନକୁ ଯେତେ ଅଛେ ଲଗାଲୁ, କାଣା ହେଇଛେ କାଣା ନାଇଁ ବୋଲି। ପୋଲିସର ସହାୟତା ନେଲୁ, ଜନସାଧାରଣ ମାନଙ୍କର ବି କିଛି ସହାୟତା ନେଲୁ, କିନ୍ତୁ ଏତେବେଲେ ତ କିଛି ନାଇଁ ମିଲବା। କାଲି ପାଖାପାଖି 5:30 ଆଡ଼େ ଆମେ ତାମାନେ ବସିଥିଲୁ। ମୁଇଁ ତାଙ୍କର ସାଙ୍ଗେ ବସିଥିଲି, ଆମର ପ୍ରିନ୍ସିପାଲ ମାନେ ବି ବସିଥିଲେ। ବହୁତ ବଢିଆ ନର୍ମାଲ କଥାବାର୍ତ୍ତା, ବହୁତ ବଢିଆ ବିହେଭ, କିଛି ଅସୁବିଧା ନାହିଁ। ଆଉ ଟିକେ ବରଂ କଥାବାର୍ତ୍ତା ମୁଇଁ ହଉଥିଲି ଯେ ଆମର ଛୁଆମାନଙ୍କୁ ଆଉ ଟିକେ ଭଲ କ୍ୱାଲିଟିର କେନ୍ତା କରି ଖାନା ଦେଇ ପାରମା, ସେଟା ଟିକେ ଆମେ ଚେଷ୍ଟା କର୍ମା ସଭେ ବୋଲି ମୁଇଁ କଥା ହଉଥିଲି। ବାକି କିଛି ହେନ୍ତା ତ ଜଣା ନାଇଁ ପଡୁथे। ବେଲେ ହଠାତ୍ କାଣା ହେଲା ଯେ ସେ ପଲେଇଆଇଲେ? ଟିଙ୍ଗିପାଲି ତ ତାଙ୍କର ସାଙ୍ଗସାଥି କହୁଛନ୍ ଇଆଡ଼େ କେବେ ନାଇଁ ଆସୁथे। ସଡନ କେନ୍ତା ପଲେଇ, ଆପଣ କାଣା ଅନୁମାନ କରୁଛନ୍? ସେଟା ତ ମୁଇଁ କିଛି ବୁଝି ନାଇଁ ପାରବାର୍। ମୁଇଁ ଏବେ ଯାଇଥିଲି ଯେ ବେଲେ କ୍ୟାଣ୍ଟିନର ତାମାନେ ତାଙ୍କର କର୍ମଚାରୀ ମାନେ ରଖିଥିଲେ, ତାଙ୍କରନୁ କଥାବାର୍ତ୍ତା ହେଲି ଯେ ନାଇଁ ସାର୍, ବହୁତ ହସି ହସି ଇନୁ ଗଲେ, କିଛି ଅସୁବିଧା ନାଇଁ ବୋଇଲେ। ପକେଟରେ ପଇସା ରଖିଥିଲେ ବୋଲି କହୁଛନ୍ ସେମାନେ। ବୋଇଲେ କେତେ ପଇସା ଥିବା? କିଏ ଜାନେ, ହେଟା ତ ମୁଇଁ କହି ନାଇଁ ପାରେ। ବହୁତ ପଇସା ରଖିଥିଲେ ବୋଧେ, ତାଙ୍କର ଷ୍ଟାଫ ପେମେଣ୍ଟ ବି କରବାର ଥିଲା, ତାଙ୍କର କେନ୍ ଦୁକାନ ବାଲା କେ ପେମେଣ୍ଟ କରବାର ଥିଲା ବୋଲି କହୁଥିଲେ ଷ୍ଟାଫ ମାନେ। କିନ୍ତୁ କାଣା ହେଇଛେ କାଣା ଯେ ମୁଇଁ ବି ନାଇଁ ବୁଝି ପାରବାର୍। ସକାଲୁ ତାମାନେ ଶୁନଲା ବେଲେ ମତେ ଟିକେ ମୁସ୍କିଲ ଲାଗି ଯାଉଛେ, କାଣା ହେଇଛେ କାଣା ନାଇଁ। ଆଚ୍ଛା, ଷ୍ଟାଫ ଭିତରୁ କେ ନିଖୋଜ ଅଛେ ଭାଇ? ନାଇଁ ତ, ଆମର ପୁରା ଷ୍ଟାଫ ସବୁ ଅଛନ୍, ଠିକ୍ ଅଛି। ମାନେ ଏଟା କାଇ କରି ସେ ତାଙ୍କର ବାଇକ୍ ତ ଥିଲା। ଆଜ୍ଞା। କିନ୍ତୁ ତାଙ୍କର ପ୍ୟାଣ୍ଟ, ସାର୍ଟ, ଚପଲ କିଛି ନାଇଁ ଥାଏ। ହଁ, ହଁ। ତାର ମାନେ ଲାଗୁଛେ ସେ ଗାଧବାର ଲାଗି ନାଇଁ ଆସିଥାଏ। ହଁ, ହଁ, ହଁ। ଅନ୍ୟ କେନ୍ସି କାମ ଲାଗି ଆସିଥିବେ। ହେଇଥିବା। କାଣା ଆପଣଙ୍କୁ ଲାଗୁଛେ? କିଛି ତ କହି ନାଇଁ ହେବାର୍ ଆଜ୍ଞା। ସେ ଗୁଟେ ବହୁତ ଭଲ୍ ଲୋକଟେ ଥିଲେ। ମୁଇଁ ତାଙ୍କର ମିଶବାର ଭିତରେ, ଏଇଟା କରବାର ଭିତରେ କିଛି ତ ତାମାନେ ଖରାପ ନେଚରର ନାଇଁ ଥାଇ ଯେ ମୁଇଁ କିଛି ଅନୁମାନ। ହତ୍ୟା କି ବୁଡି ଯିବାଟା କାଣା ଭାବୁଛନ୍ ଆପଣ? ମୁଇଁ କିଛି ଅନୁଭବ ନାଇଁ କରି ପାରବାର୍ ହେନ୍ତା। କିଏ ଗୁଟେ କାଣା କହି କରିଥିବା କି କାଣା ହେଇଥିବା ଯେ।